ଏ ତମେ ଆମକୁ ଦେଖୁଥ, ତମେ ଆମକୁ ଦେଖୁଥ, ଏ ତମେ ଆମକୁ ଦେଖୁଥ ଗୋ। ଏ ତମେ ଆମକୁ ଦେଖୁଥ, ହଁ, ତମେ ଆମକୁ ଦେଖୁଥ। ଏ ହେ, ଓ, ଏ ହେ, ଓ। ଡର ଡର ଲାଗୁଛି କାଏଁ ରେ? ଡର ଡର ଲାଗୁଛି କାଏଁ? ଡର ଡର ଲାଗୁଛି କାଏଁ ରେ? ଡର ଡର, ଡର ଡର। ଆମକେ ଡର ନାଇଁ ଲାଗବା। ନାଇଁ, ମୁଇଁ ଏଟା ତମକୁ ପଚରାଉ ନାଇଁ, ମୁଇଁ ଇମାନକୁ ପଚରାଉଛେଁ। ଥଣ୍ଡାକେ ଡର ଲାଗୁଛେ କାଁ? ଥଣ୍ଡାକେ ଡର ଲାଗୁଛେ କାଁ? ଆବାଜ ଜଣା ପଡୁଛେ କେତେ ଡରୁଛ ଥଣ୍ଡାକେ ଯେ, ଆଉ ତମର ଆବାଜ ବତେଇ ଦେଲା କେନ୍ ହିସାବ ଡରୁଛ ଯେ ତୁମେ ଥଣ୍ଡାକେ। କିନ୍ତୁ ମୁଇଁ ନାଇଁ ଡରେ, ମୁଇଁ ଏତେ ଥଣ୍ଡା ଥି ବି ଚିଲ୍ ବିୟର ପିଇ ଦେସି। ହଁ? ଓ, ସରି, ସରି, ମୁଇଁ ପଢ଼ି ଯାଇଛେ, ଭୁଲି ଯାଇଛେ। ନାଇଁ, ଭୁଲି ଯାଇଛେ, ସରି। ତୁଇ ପଢ଼ି ଆଇଛୁ କି ସର୍କସ କରି ଆଇଛୁ? କାଁ ହେଲା? ଶଳା ଦେଖ ନା ତାର ଗତି ରୂପ ଦେଖ ରେ। କାଁ ହେଲା? ଦୁଇ ଦୁଇଟା ହାଫ ପ୍ୟାଣ୍ଟ ପିନ୍ଧିକି କାଁ କରି ଆଇଛୁ ରେ? ଇଟା ଗୁଟେ ସେ ଗଣିତର ସୂତ୍ର ପକେଇକିରି ପିନ୍ଧିଛେଁ ତ ମୁଇଁ। ହଁ, ଗଣିତର ଗୁଟେ ଇଟା ସୂତ୍ର ପକାଲି। ହାଫ ପ୍ୟାଣ୍ଟ ଯୋଗ ହାଫ ପ୍ୟାଣ୍ଟ ସମାନ ଫୁଲ ପ୍ୟାଣ୍ଟ। ବୋଲେ ହେଟା ଗୁଟେ ପିନ୍ଧିକିରି ଆଇଛେଁ ଆଉ। ବାପା, ଚଷମା ପିନ୍ଧିକି ଆଇଛେ ଦେଖ ପଢ଼ି। ଚଷମା ପିନ୍ଧିକିରି କାଁ ପଢ଼ି ନାଇଁ ଆସି ପାରେ କାଁ? ଆରେ, ହାଁ? ଟିଉସନ ପଢ଼ିକେ କିଏ ଚଷମା ପିନ୍ଧିକିରି ଆସି କହ ତ? କିଏ ପିନ୍ଧିକିରି ଆସି? ଯାହାର ଆଁଖ୍ ଖରାପ ଥିସି, ସେ ଚଷମା ପିନ୍ଧିକିରି ଆସି। ହେଲେ ତୋର ଆଁଖ୍ ଖରାପ ହେଇଛେ? ନାଇଁ, ମୁଇଁ ତ ଷ୍ଟାଇଲ ମାରବାର ଲାଗି। ମୋର ଗୁଟେ ଅଲଗା ଷ୍ଟାଇଲ ହେ ତ। ଏ ବା ଛାଡ଼ ରେ ବୁଆ, ପାଠ ଟିକେ ପଢ଼। ପାଠ, ଛାଡ଼, ପାଡ଼ କାଣା? ଆରେ କାଁ ହେଲା ଯେ ଲେଟ୍ କଲା, ହେତାକୁ ପଚର, ଖାଲି ମତେ ପଚରାବ କାଏଁ? ଏ, ହାଁ? ତୁଇ କାଁ ହେଲା ଲେଟ୍ କଲୁ ରେ? ଏ ଚଲ କଥା କାଣା କାଁ ଯା, ଆମର ଇ ରାମପୁର ଛକେ ନେ କାଁ 8-10ଟା ପିଲା ମତେ ଛେକି ନେଲେ ଆର୍ ଦୁରକୁଟା ଛାନୁ ପିଟଲେ ଆଜ୍ଞା। ଆହା। ମୁଇଁ ହେଲେ କାଣା ଡରବା ଘରର ଛୁଆ ଆଜ୍ଞା? ହଁ। ମୁଇଁ ବି କହେଲି, ହଁ। ଆରେ ଯାହାର ଯାହାର ଦମ ଅଛେ, ଜଣେ ଜଣେ କରି ଆସ ବୋଇଲି। ସେନୁ କେନ୍ତା? ଯଦି କଲଜା ଥି ହାଡ଼ ଅଛେ ବୋଲେ ଜଣେ ଜଣେ କରି ଆସ ବୋଇଲି। ସେନୁ କେନ୍ତା ହେଲା ବୁଆ? ଜଣେ ଜଣେ କରି ଆସଲେ ଆର୍ ଫେର୍ ପିଟଲେ। ହଁ, ବନେ ପିଟଲେ ନା। ବାକି ତମର ଏରିଆ ପିଲାମାନେ କୋଅପରେଟିଭ ପିଲାମାନେ। ପିଟି ପିଟା ସାରଲେ ଆର୍ ମତେ ପେନ୍ କିଲର ଟ୍ୟାବଲେଟ ନିଅ ଦାଦା, ଚିଆବା ରାତି ବୋଇଲେ। ଏତେ କୋଅପରେଟିଭ ପିଲା ତମର ଏରିଆ ଥି ଅଛନ୍ ବୋଲି ମୁଇଁ ନାଇଁ ଜାନିଥି। ହଁ, ହଁ। ହେଲା। ହେଲା ବୁଆ, ଆଉ କେତେ କାଣା କହେବୁ? ନାଇଁ, ମୋର୍ କାଣା କହେବାର୍ ଯେ, ମୁଇଁ ତ ଯେନେ ଠିଆ ହେଇଗଲେ ସରଲା, ଆଉ କହେମି କାଣା ଇନ? ଆଜ୍ଞା, ସତ୍ କହେଲେ। ହଁ। ଇଟା ଦୁଇ ପଇସା ମିଲୁଛେ ବୋଲି ମୁଇଁ ଟିଉସନ ଟା କରୁଛେଁ, ତାହେଲେ ମୋର୍ ହିସାବରେ ନାଇଁ କରବାର୍ କଥା। ନାଇଁ, ଭୁକେ ମରବେ, ତୋର୍ ଛୁଆ ପିଲା ଭୁକେ ମରବେ ନା, ନାଇଁ ତ। ଚୁପ୍, ଚୁପ୍, ଚୁପ୍। ମୁଇଁ ଆଜ୍ଞା, ଇ ତ ମାଷ୍ଟର ବାବଦରେ କିଛି କହବାର୍ ଲାଗି ଚାହେମି। ଟିକେ, ଟିକେ ଖାଲି ଦୁଇ ପଦ ଇଣ୍ଟ୍ରୋଡକ୍ସନ ଦେଇ ଦେସି। ଏକ୍ଚୁଆଲି ଆମର୍ ଗାଁର ସ୍କୁଲରେ ମାଷ୍ଟର ଥିଲେ, ଦିନେ ଶନିବାର ଦିନ ଅଣ୍ଡା ଚାରଟା ଧରିକରି ଘରକେ ପଲଉଥିଲେ। କମିଟି ବାଲେ ଧରି ପକାଲେ, ଏଟାକେ ସସ୍ପେଣ୍ଡ କରିଦେଲେ ଯେ ଆମକୁ ଟିଉସନ ପଢ଼େଇ କରି ଚଲସି। ଶଳା ଅଣ୍ଡା ଚୋର। ଏ, ବାପା, ତମର ଲାଗି ବୋଲିକିରି ସବୁ ଆମେ ହିନିସ୍ତା ହଉଛେ, ଅଣ୍ଡା ଚୋର ବାପା। ଏ, ଶୁନ ତ, ହିନିସ୍ତା ତ ହଉଛୁ, ହେ ଅଣ୍ଡା ଖାଇଲା ବେଲେ କେନ୍ତା ଲାଗୁଥିଲା ତୋର ବୁଆ ନେଲାଟା? ନାଇଁ, ନାଇଁ, ନାଇଁ। ଭଲ୍ ଲାଗୁଥିଲା? ନୁହେଁ ଗୋ ବେଟା, ହେଟା ଗୁଲାଲା ନା ବୋଲେ ମୁଇଁ ଖେବଡ଼ି ଦେଇ ବୋଲି ଜାଣିଥିଲି ଯେ ମୁଟେ ଇଟା ଲଗାଉଛେ, ଇଟା। ଏ, ମାନେ, ତୁ 1, 2, 6 ବରଷ ଗୁଟେ କ୍ଲାସ ରେ ପଢ଼ାଲା, 1, 2 ବି ନୁହେଁ ଜାନେ। 6 ବରଷ ଗୁଟେ କ୍ଲାସ ଥି ପଢ଼ଲା ନା ବେଲେ କାଣା ବେ? କାହାରି ଛୁଆ ପିଲା ଯଦି ଗୁଟେ କ୍ଲାସ ଥି 6 ବରଷ ପଢ଼ିଛନ୍ ବେଲେ କହିଦେବେ, ବାପ ମା ଆତ୍ମହତ୍ୟା କରିଦେତେ। ଧନ୍ୟ ସେ ମୋର୍ ମା ବୁଆ ଯେ ଗୁଟେ କ୍ଲାସ ଥି 6 ବରଷ ଫେଲ୍ ହେଲେ ନା, ଫେର୍ ବି ପଢ଼ାବାର ସାହସଟା ରଖିଛନ୍ ଯେ ବଡ଼ା। ହଁ, ମୁଇଁ ତ ଭାବୁଛେଁ ଆଉ 2-4 ବର୍ଷ ଗୁଟେ କ୍ଲାସ ଥି ରେଗଡ଼ି ନେମି, ଡାଇରେକ୍ଟ ବିହା ହେମି ବୋଲୁଛେଁ। କିଏ ପରେ +2 ତକ୍ ପଢ଼ବ? ଏ ବେଟା, ହାଁ? କମ ସେ କମ ଏକ ଦୁଇଟା ହେଲେ ବି 100 ତକ୍ ଜାନସନ୍ ବୋଲୋ। ଯେ ମତେ କାଣା ନି ଜାନେ ବୋଲଛୁ? କାଣା ପଚରାବ? କାଣା ପଚରାବି? ହଁ। 1 ନୁ 10 ତକ୍ ପହଲା ଗଣି କରି ମତେ ଦେଖା। 1 ନୁ 10 ତକ୍? ମୁଇଁ ହେନୁ ଜାନି ପକାବି। 1, 2, 3, 4, 5, 6, 7, 9, 10। ମଝାନେ ଗୋଟେ ଛାଡ଼ିଛୁ। କାଣା? ଏ 8ଟା କାହିଁ ଗଲା? 8 ତ ମରିଗଲା ବୋ। ହଁ, 8 ଖରାପ ହେଇଗଲା ନା, 8 ମରିଗଲା ବୋଲେ କାଁ କର୍ମା, ଗଙ୍ଗା ଭୁଜି ଅଛେ ଆର ହପ୍ତା। ଦେଖଲା, ମାନେ ସଂଖ୍ୟାଟା ବି ବଢୁଛେ, ଏବେ 8ଟା କେନ୍ତା ମଲା? ଆରେ କାଲି ବେଲଗୁଡ଼ା ତ ଓଟିଭି ଥି କହୁଥିଲା କି ସଡ଼କ ଦୁର୍ଘଟଣାରେ ଆଠ ମୃତ ବୋଲୁଥିଲା। ବୋଲେ ଆଠ ମୃତ ବୋଲେ ଆଠ ନାଇଁ ମରି ଯା କାଣା, ନ ମରବା କାଁ? କାଣା କହୁଛୁ, ଗୁଟେ ହାଫ ପ୍ୟାଣ୍ଟ ଖୁଲିକରି ଖବଡ଼ାମି, ଜାନିଛୁ ତ? ହଁ। ଏନ୍ତା ମାନେ ଛୁଆ ମାନେ କାଁ କର୍ମା, ପେଟ ପାଟଣା କଥା। କଥା। ହଁ। ଏ, ଏ, ଗଡ଼ିଆ। ଗଡ଼ିଆ କାଁକେ କହୁଛୁ ରେ, ରେଖା ମାଷ୍ଟର, ତୋର ମୁହେଁ ହଗମି ଯେ। ଏ, ଇତାର ମୁହଁ କାଣା ଶୌଚାଳୟ ଯେ ହଗବୁ କାଁ? ଗଡ଼ିଆ କହୁଛୁ, ମୋର କାଣା ନାଁ ନାଇଁ ଯେ ମତେ ଗଡ଼ିଆ କହୁଛୁ? ନାଇଁ ନା, ତୋର ନାଁ କାଁ ନା? ମୋର୍ ନାଁ ତ ରାଧାକାନ୍ତ। ମୋର୍ ଗାଁର ପିଲାମାନେ ମତେ ଲାଇନ୍ ମାରସନ୍ ବୋଲିକରି ରାଧା କହେସନ୍। ରାଧା କହେସନ୍। ବାକି ର, ର, ର। ତୁମେ ମତେ ବେବି କହିଲେ ବି ଚଲବା। ତୋର ରକମ ଢକମ ଦେଖଲେ କିଏ ତୋତେ ଗଡ଼ିଆ ନାଇଁ କହେବା? ଦେଖ, ଲୁଙ୍ଗି ଗଡ଼େ ପିନ୍ଧିକିରି ଆଇଛେ ରେ। ABCD ଜାନିଛୁ? ହଁ। ABCD, ABCD କଣ? ABCD ତ? ABCD, E F G H I J K L M N O P Q R S T U V। ମୁଡ୍ ଉପରେ ଭାଗୁଛେ ରେ, ଆରାମ ସେ କହ, କଲେ କଲେ କହ। କଲେ କଲେ କରି। କରି, କଲେ କଲେ କରି। କଲେ କଲେ କରି। ଆହେ, କଲେ କଲେ କରି, କଲେ କଲେ କରି, କଲେ କଲେ, ଆଜ୍ଞା, କଲେ କଲେ। କଲେ କଲେ କରି ନି ରେ। ଇ ତାକେ ଆସି। ବାହେ, ABCD ଥାକେ କଲେ କଲେ କରି କହ। ABCD କେ କଲେ କଲେ କରି। A B C D। ଥାଉ, ଜାନଲୁ, ତୁଇ ଜାନସୁ ବୋଲି ଜାନଲୁ ଗୋ। କେତେ ବେଲ ତକ କହୁଛେ, ଏତ୍କି ବେଲ ତକ ମୁଇଁ ଚାରଟା କଥା କହି ସାରି ଦେଇଥିଲି ନା ଏମାନଙ୍କୁ। क्रिस का गाना सुनेगा? नहीं, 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 नहीं। अरे क्रिस का गाना सुनेगा क्या? नहीं, नहीं, नहीं। ले बेटा दिल ना दिया, ले बेटा दिल ना लिया, बोलो तो बोलो क्या लिया, ले बेटा आके दुनिया, प्यार ना किया तो क्या किया। क्रिस का गाना सुनेगा क्या? ଇ ଖୁଚୁରା ପଇସା କେତେ? ଇଟା ଅଣ୍ଡା ଛୁଆ ଗୋ। ଏ ଅଣ୍ଡା ନୁ ବାହାରିଥିଲା। ଏ ଗୁଟି। କେଡ଼େଟି ଜନ୍ତୁ ଅଛୁ ଦେଖ, କି ଖବଡ଼ା ଦେଲେ ଫୁଟବଲ ଲେଖା ପଲାବୁ। ତୋର କେଡ଼େ କେଡ଼େ ଆବାଜ ଦେଖ ତ। ଆଉ ବୁଟିକେ ବୁଟି କହିଲେ କାଣା ହେଇଗଲା ବା? ହଇ, ବୁଟିକେ ବୁଟି କହିଲେ କାଁ ଅସୁବିଧା ଅଛେ ବୁଆ, କହ ତ ତୁଇ? ଆରେ ଗାଡ଼ି ଠେକା ହଉ କି ଲେଖା ହଉ। ହଁ। 22 କାଟୁ। ଆଚ୍ଛା। ଆରେ ଗାଡ଼ି ଠେକା ହଉ କି ଲେଖା ହଉ, 22 କାଟୁ, ବିଡ଼ି ଫୁକିଓ କି ବିଡ଼ି ଫୁକିଓ, କୁଟୁମ ପୋଷବାର କ୍ୟାପାସିଟି ଥାଉ। କୁଟୁମ ପୁଷବାର କ୍ୟାପାସିଟି ତ ବୋଲଛେ। ତୋତେ ତ ଜୋର ସେ ଧମକେଇ ଦେଲେ ମରି ଯିବୁ ବେ। ଇ କାଣା କଥା ଲାଗୁଛି? ନେ, ମୁଇଁ ଭାବୁଥିଲି କାଣା କି, ହଁ। ପୁରୁଷ ମୁଠି ହେଲେ ଗଲା, ଆଉ ବିଡ଼ି ଚୁଟି ହେଲେ ଗଲା, ଇଟା ଜାଣିଥିଲି, ଇଟା ମୁଇଁ ନାଇଁ ଜାଣିଥାଇ ବୁଆ। ଏ ଧନ, ମୁଇଁ ତତେ ଗୁଟେ ପ୍ରଶ୍ନ ପଚରୁଛେଁ, ଯେନ୍ଟା କହେବୁ, ସେଟା ପରୀକ୍ଷା ନେ ପଡ଼ବା। ହଁ। ଶୁନ ତ ବାବା, ଖାଦ୍ୟ ଖାଇଲେ ଆମ ଶରୀରରେ କଣ ହୁଏ? ଖାଦ୍ୟ ଖାଇଲେ? ହଁ। ଖାଦ୍ୟ ଖାଇଲେ, ଖାଦ୍ୟ ଖାଇଲେ ଆମ ଶରୀରରେ ଗୁହ ତିଆରି ହୁଏ। କାଁ କହିଲୁ? ଗୁହ ତିଆରି ହୁଏ। ଓହୋ, ଗୁହ କା? ଆଚ୍ଛା। ଆଉ କିଛି ତିଆରି ନି ହୁଏ? ନାଇଁ ଗୋ, ନା। ସେ କାଣା ଭୁଲ କହିଛେ ନା? ନାଇଁ, ନାଇଁ। ଖାଦ୍ୟ ଖାଇଲେ ଆମ ଶରୀରରେ ଝାଡ଼ା ତିଆରି ହୁଏ, କାଣା ଖରାପ କହିଛେ ନା? ବେଟି କାଣା ନା ବୋ, ତୋରଟା କାଣା, ଖାଇସୁ ଆର୍ ନି ହବୁ କାଁ? ଗ୍ୟାସ ବାଲା ଡାଇରେକ୍ଟ ଭେଡ଼ବା ଭେଡ଼ା କରୁଥିବା ଭାଇ। ହଁ? ଖାଇବୁ ମାତ୍ର କେ ତ ହଗବୁ ବୋ। ଏଟା ବଢ଼ିଆ କହିଛୁ, ଏକ ନମ୍ବର କହିଛୁ। ତୁଇ ତ ବହୁତ ବେଶୀ ତାର ପକ୍ଷା ଧରୁଛୁ। ନାଇଁ, ନାଇଁ, ଯେନ୍ଟା ରାଇଟ୍ ରାଇଟ୍, ଅନ୍ୟାୟର ସାହାରା ନାଇଁ ନିଏ ବୋ ମୁଇଁ। ଭାଇ। ଆଉ? ତୁଇ କହ ତ, ବହୁତ ତନେ ହଉଛୁ କହୁଛୁ ଯେ। ଆମ ଭାରତର ଜାତୀୟ ପଶୁ କଣ? କୁକୁର। ନୁହେଁ ସେ ବାପା, ବାଘ ଏ। ତୋର ବୁଆ ସତରିଆ। ତୋର ମୁଡେ। ତ ଜାତୀୟ ପଶୁ ଯଦି ବାଘ ହେଇଥିତା, ବୋଇଲେ ଆମେ ଘରେ ଘରେ ବାଘ ନାଇଁ ପୁଷିଥିତା? ନାଇଁ, ତମେ କହ, ତମେ କହ, ଜାତୀୟ ପଶୁ ଯଦି ବାଘ ହେଇଥିତା, ଆମର ଘରେ ଘରେ ବାଘ ପୁଷିଥିତା। ଆମର ଘରେ ଚାର ପଟ ଥିତେ, ତମର ଘରେ ଛଅ ପଟ ବାଘ ଥିତେ, ସେ ତାଙ୍କର ଘରେ 15 ପଟ ରଖିଛନ୍ ବୋ ବୋଲୁଥିତେ। 8 ଲିଟର ଲେଖା ଗୁରସ୍ ଦଉଛେ ବୋଲୁଥିତେ। ଜାତୀୟ ପଶୁ କୁକୁର ଏ ବୋଲି ଘରେ ଘରେ କୁକୁର ରଖୁଛନ୍। ଏଛେନ୍ ଯ ଦେଖ ଗଲି ଗଲି କୁକୁର, ଘରେ ଘରେ କୁକୁର। ଆଜକାଲି ସତ୍ କହେମି ବେଲେ କିନି, ଗାଏ ବଲଦ ବି ଲୋକ ନାଇଁ ରଖବାର୍। କହୁଛନ୍ କି କିଏ ପରେ ଗୁହାଲ ସଫା କରି ବୋଲଛନ୍। ଗାଏ ବଲଦ ନାଇଁ ରଖବାର୍ ଲୋକ, କୁକୁର ପଟେ ପଟେ ଆନୁଛନ୍। କାଁ କରି ବେଲେ କୁକୁର ମୁହଁ ଫିକବାର ମଜା ଗୁଟେ ଅଲଗା ନା, ସେଟା ଗୁଟେ ଅଲଗା ଲେଭେଲ ଯାଏସି ତାର୍ ମାନେ। ମୁଇଁ ମୋର୍ ମା କେ କହେଲି କି ମା ଗୋ, ଇ ଆମର୍ ପରା ସାରା କୁକୁର ପଟେ ପଟେ ରଖିଛନ୍, ଆଉ ଆମେ ପଟେ କୁକୁର ଘିନୁ ବଏଲି। ମୋର୍ ମା ମନା କଲା, ନାଇଁ ବେଟା, ତୁଇ ତ ଅଛୁ ବଏଲା। ଗୁଡ୍, ଭେରି ଗୁଡ୍। ତାଙ୍କର ଡିସିଜନ ବଢ଼ିଆ ଅଛି, ବଢ଼ିଆ, ଏକଦମ ବଢ଼ିଆ। ନାଇଁ, ମୁଇଁ ବି କିଛି ଖରାପ ନାଇଁ ଭାବେ। ହଁ। ଆମର୍ ପଡ଼ାର କୁକୁର ମାନେ ଯଦି ଜାନସନ୍ କି ଜୋଜୋ ଘରେ ଅଛେ ବୋଲେ ନାଇଁ ଯାରେ, ତାର୍ ଆମର୍ ମାନଙ୍କର୍ ଡେଞ୍ଜର ଏ, ତାର୍ ମାନେ ଭୁକଲେ ଅଧା କେଜି ଶିକାର ଆନି ଆସି ହାଲତି ଦେବେ। ହଁ, ବଢ଼ିଆ। ଏକଦମ ଏନ୍ତା କୁକୁର ହେବାର କଥା। ହଁ, ଆଚ୍ଛା, ଆମର ଜାତୀୟ ପଶୁ କୁକୁର। କୁକୁର। ହଁ। ଆଚ୍ଛା, ଜାତୀୟ ପକ୍ଷୀଟା? ବଏଲର କୁକୁଡ଼ା। ନୁହେଁ ସେ ବାପା, ମୟୂର ଏ। ଠିକ ବୋ। ତୋର ବୁଆ ସତରିଆ, ମଜୁର, ମଜୁର। କାଏଁ ମଜୁର ଏ? ହଁ, ଶୁନ ତ, ଇ 15 ଦିନ ମାସେ ଭିତରେ କେହି ବି ମଜୁର ଦେଖଲ ନା? କେହି ବି ମଜୁର ଦେଖଲ ନା? ନାଇଁ। କିନ୍ତୁ ଇ 15 ଦିନ ମାସେ ଭିତରେ ବଏଲର ଥରେ ଅଧେ ଖାଇଥିବ ନା କି ନି କହ? ହଁ, ବାପା, ଆମେ ଆଜି ହଁ, ଜନା ପଡୁଥିଲା। ତୋର ବୁଆ ଯେନ୍ ଠେକରଉଥିଲା କି ବାସି ଶିକାର ଲେଖା ଗନ୍ଧୁଥିଲା। ଜନା ପଡୁଥିଲା। ତ ଜାତୀୟ ପକ୍ଷୀ ଆମର ବଏଲର କୁକୁଡ଼ା ହେ, କିନ୍ତୁ ମୟୂର ଖୁଜଲେ ନାଇଁ ମିଲନ୍, କିନ୍ତୁ ବଏଲର କୁକୁଡ଼ା ଯେନ୍ ଛକେ ଖୁଜବୁ ମିଲିଯିବା କେଜି 150। ମରବାର କାଇଁ କହୁଛ ବା, ଦୁଇ ପଇସା ରାତି ମିଲୁଛେ, ତୁମେ ପଢ, କେନି ପଢା। ଏ, ମୋର୍ ଛୁଆକେ ଦେଖ, ମାଷ୍ଟର ଝିଆ ମାନେ କେନ୍ତା ଉତ୍ତର ଦେବା ଦେଖ। ତୋର ଝିକେ ନାଇଁ ଦେଖେ ବୋ। ର, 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 ହଁ। ଏଟା ବିଷ୍ଣୁ ବନାନ କହିଦେ ତ, ବିଷ୍ଣୁ। ହଁ ବାପା। ହଁ, କହିଦେ। ବ ହର୍ସେଇ ବି, ସ ର ତଲେ ଟୁ। ସ ର ତଲେ ଟୁ? ହଁ। ଓ ମାଷ୍ଟର, ଏଟା ତମର ଝି ଏତେ ଲୋକର ସାମନା ଥି ଫୁସକଉଛେ, ଏଟା ଠିକ୍ ଆଏ? ଏତେ ଲୋକର ସାମନା ଥି ମା ମାଉସୀ ବସିଛନ୍, ଏଡ଼େ କକା ବାବା ମୋର୍ ଭାଇ ଦାଦା ମାନେ ଅଛନ୍, ଏତେ ଲୋକର ସାମନା ଥି ଟୁ ଟା କରବା ଯେ ଠିକ୍ ଆଏ କେନ୍ତା? ସମାଜକେ କାଣା ପଡ଼ବା ପ୍ରଭାବ? ହେଁ? ବନାନ ତ କରୁଥିଲି ମୁଇଁ। ବନାନ କରୁଥିଲା ବୋ। କେନ୍ତା ବନାନ ଖାଇବ ହେଲେ ବି ମୁଇଁ ନାଇଁ କରେ। ଏତେ ଲୋକର ସାମନା ଥି ଠୁସକେଇ ଦେବୁ କାଁ ବୋ, ଏଟା ଠିକ୍ ନାଇଁ। ଛାଡ଼, ଛାଡ଼, ଛାଡ଼। ହଁ। କେନ୍ତା ତୁମେ ଜାନି ପକାଲି ତ, କେନ୍ତା ପଢ଼ବ? ହଁ। ତୁଇ କାଁ ହେଲା ହଲୁଛୁ? ସେ ତାର ଏନ୍ତା, ସେ ବିନା ପବନ ଥି ବି ହଲୁଛି, ତାର ଏନ୍ତା ଢାଞ୍ଚା ହେ ନା। ଏ ବାବୁ। ଭଗବାନ ତାକେ ଗଢ଼ିଛନ୍ ଏନ୍ତା। ରହ, ରହ। ଏ ବାବୁ, ଏନ୍ତା ମାନେ ତୁମେ ନେଇ ହବ। ପାଠ ଟିକେ ପଢ଼ ଯେ, ସମ୍ଭାବ୍ୟ ପ୍ରଶ୍ନୋତ୍ତର ଗୁଡ଼ାକ ମୁଇଁ କହୁଛେଁ। ଆଚ୍ଛା। ପଚରା, ପଚରାଲେ କାଲି ମୁଇଁ କହେମି। ଆଚ୍ଛା, ତୁଇ ବନାନ କର ତ, ଫାଲ୍ଗୁନ ବନାନ କର। ଫାଲ୍ଗୁନ? ହଁ। ଫ ଆକାରେ ଫା, ହଁ। ଲାଲ ଗୁଲୁ ଗୁଲୁ, ଲାଲ ଗୁଲୁ ଗୁଲୁ ନ। ହଁ। ଫ ଆକାରେ ଫା, ଲାଲ ଗୁଲୁ ଗୁଲୁ ନ। ହଁ। ବାଃ, ଡେଞ୍ଜର କହେଲୁ ବେ। ଯେ ସାହିତ୍ୟ ଲେଖିଥିବା ସେ ବି ପାଗଲ ହେଇଯିବା ଶୁନିଥିଲେ ତୋର କଥା। ଭଲା ସେ ବିଚରା ମରିଗଲା, ନା ତ ବିଶ୍ୱାସ କର। ହଁ, ହଁ। ବ୍ୟାକରଣର ବ୍ୟାକ ଛାଡ଼ିଦେ, ଖାଲି ରଣ ରଣ କହିଛୁ ତୁଇ, ବୁଝଲୁ? ତ ଥୁକନାକେ ଦେଖଲା ବେଲକେ ଖାଲି ରଣ ହିଁ ରହିଛେ, ବୁଝଲୁ? ରଣଚଣ୍ଡୀ। ଏ ବାବୁ, ଏ, ଶୁନ ତ, ଇଟା ଗଣିତ ପ୍ରଶ୍ନ ଗୁଟେ ତୋତେ ଦଉଛେ, ହେଁ? ହଁ। ଦେଖ, ମାନେ ଧ୍ୟାନ ଦେ, ଧ୍ୟାନ ଦେ, ଇତାର କଥା ନି, ଇତାର ଲାଗି ବହା ହେଇଛି। ତୋର ପାଖେ 10ଟା ଆମ୍ ଅଛେ। ଏ ବୁଆ, କେ କହୁଛେ, ଖାଇଦେମା। ରହ ରେ, କହୁଛେ, ମନେ କର, ମନେ କର, ତୋର ପାଖେ 10ଟା ଆମ୍ ଅଛେ। ନାଇଁ ବାବୁ। ମନେ କର ବୋଲଛେ ବେ। ଗଣିତ ପ୍ରଶ୍ନ ଏ ବୋ, ଓ, ମନେ କରବି। ହଁ, ମନେ କର। ହଁ, କରୁଛେ ମନେ। 10ଟା ଆମ୍ ଅଛେ। ହଁ। ଆର୍ ସେ ଭିତରୁ ତିନଟା ସଢ଼ିଗଲା। 10ଟାନୁ ତିନଟା ସଢ଼ିଗଲା। ସଢ଼ିଗଲା। କୁହିଗଲା ତାର। ହଁ, କୁହିଗଲା। ହଁ। ହେନୁ କେତେଟା ତୋର ହାତେ ରହେବା? ଆର୍ ଗୁଠେ ନି ରହେ। ଆଁ? ଗୁଠେ ନି ରହେ? ଦେଖିଲୁ? ଗୁଠେ ନି ରହେ। କେନ୍ତା ବେ? କେନ୍ତା କରୁଛେ? ତୋର ଗଣିତର କେନ୍ ସୂତ୍ର ପକାଲୁ ଯେ ଗୁଠେ ନି ରହେ? ହେ ଗୋ ମାଷ୍ଟର, ତୁଇ ତ ଜାନୁ ନ 10ଟା ଆମ୍ ଥିଲା, ସେ ଭିତରୁ ତିନଟା କୁହିଗଲାନ ବୋଲିକରି। ହେଁ? ବୋଇଲେ ହେ ଭିତରୁ କାଣା ହେ ସାତଟାକେ କୁହିବାର ତ ଟାକି ଦିନି କେଁ? ହେଟା ତ ଟାકો ଟୁକାନୁ ନେଇ ଚୁହି ଦିଏ। ଠିକ୍ ଗଲା ରେ ବୁଆ। ଆଚ୍ଛା, ରହ ତ। ହଁ। ବଢ଼େଲ। ବଢ଼େଲ, ହଁ। ବଢ଼େଲ ଗୁଟେ ଫଳ ହେ? ହଁ। ତାକେ ଓଡ଼ିଆରେ କାଣା କହେସନ୍ କହ? ବଢ଼େଲକେ ଓଡ଼ିଆ ଥି କାଣା ବୋଲସନ୍? ବଢ଼େଲକେ ଓଡ଼ିଆ ଥି ବଢ଼ଲ। ହାଁ? ବଢ଼ଲ। ବଢ଼ଲ। ଆମର୍ ଭାଷା ହେ, ନାଇଁ ବୋ? ବଢ଼େଲକେ ଏଟା ଛୋଟା ଲ ବି କରୁଥିଲେ ଭାଇ। ଓଡ଼ିଆ ଥି, ସାହିତ୍ୟ ଭାଷାରେ କାଣା କହେସନ୍? ବଢ଼େଲକେ କାଣା ବୋଲସନ୍? କାଣା ବୋଲସନ୍? ବଢ଼ଲ। ଓଡ଼ିଆ ଥି ଆ ତ କହେସନ୍। କାଣା କହେସନ୍? ଆ ତ। କହ ତ। ଆବେ। ଆ ତ କହେସନ୍ ରେ। ଏ ମାଗୋ, ବଢ଼େଲକେ ପୁରା ଓଡ଼ିଆ ଥି ଆ ତ କହେସନ୍। ହଁ। ବୋଇଲେ ମାଜାକେ ତ ଯା ତ ବୋଲୁଥିବେ। ଆର୍ ବୁରୋକେ ଆରେ ବାବା। ହଁ, ଆର୍ ବେଲକେ ଦେଖଲେ ଖା ତ ବୋଲୁଥିବେ। ହଁ, ଆର୍ ଭେଣି ଦେଖଲେ ନାଚୁଥା ତ ବୋଲୁଥିବେ। ନାଇଁ, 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 ତମର ଦ୍ୱାରା ପାଠ ନାଇଁ ହୁଏ। ତମର ଦ୍ୱାରା ପାଠ ନାଇଁ ହୁଏ। ଆମର ଦ୍ୱାରା ପାଠ ହେସି। ନାଇଁ ହୁଏ ରେ। ଏସେ ଗୋଟେ ପଚରାମି କେ କହବ ହେ? କାଣା? ହାଁ? କାଣା? ପଚରା, ପଚରାମି। ପଚରା। ବଡ଼ା ତ ମତେ ABCD କହିଥିଲ ଇଂଲିଶ। ହଁ। ହଁ। ଶୁନ। ହଁ। ମୁଇଁ ସମ୍ବଲପୁରୀ ଥି କହୁଛେଁ, ତମେ ତାହାକେ ଇଂଲିଶ ଥି କହବ। ଆଚ୍ଛା। କହ। ଓକେ? କହ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ର, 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 ର। ହଁ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଆଚ୍ଛା, ଆଚ୍ଛା, ହଁ, ତାପରେ? ଆର୍ ସୁନ୍ଦରା ପିଲା ଗୁଟେକେ ଭଲ ପାଇଥିଲି, ମୁହେଁ ପାଡ଼ି ଦେଇ ଛାଡ଼ିଗଲା। ଯାହା ବି କହିଛେ ସେ ଇଂଲିଶ ଥି ଖରାପ ଲାଗୁ ନାଇଁ ଲାଗୁ, ସମ୍ବଲପୁରୀ ଥି ଖରାପ ଲାଗୁଛେ ଗୋ। ହେଟା। ଛି, ପାଡ଼ି ଦେଲା। ହେଟାକେ ଇଂଲିଶ ଥି କହ। ନାଇଁ, ନାଇଁ, ଇଟା ଇଂଲିଶ ଥି କେନ୍ତା ହେବା ରେ ଇଟା? କହ ତ ତୁଇ, ମାଷ୍ଟର ଯେ ତୁଇ। ପାହାଡ଼, ପାହାଡ଼। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଶୁନ ତ, ଏନ୍ତା ଗୁନଗୁନାବୁ ଯେ ହେବା କା, ତତେ କାଣା ମନ୍ତ୍ର ପଢ଼ବ ଏଇନା? ନାଇଁ, ନାଇଁ, ନାଇଁ। ଇଂଲିଶ ନାଇଁ ଜାନୁ, ସରେଣ୍ଡର କରିଦେ, ତାପରେ କହେବା। ନାଇଁ, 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 ହଁ, ତୁଇ କହ ତ। ମୁଇଁ କହେମି? ହଁ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ସୁନ୍ଦରା ପିଲା ଗୁଟେ ବିହା ହେଇଥିଲି, ମୁହେଁ ପାଡ଼ି ଦେଇ ଚାଲିଗଲା। ଇଟାକେ ଇଂଲିଶରେ କହେମି। ହଁ। This is a ପାହାଡ଼ and ପାହାଡ଼ ମେଁ ବନାଇଂ ଘର। ହ୍ୟାଣ୍ଡସମ ପିଲା ଫସାଇଂ, ଛାଡ଼ ଦିଆ ମୁହେଁ ପାଡ଼ ଦିଆ ଘର ଘର। ଇଟା ଇଂଲିଶ ହେ। ଇଟା ତ ଇଂଲିଶ ଥି ବି ଖରାପ ଲାଗୁଛେ ବେ। ନାଇଁ, ନାଇଁ, ଇଟା ଇଂଲିଶ ହେ। ହଁ। ଇଟା ଇଂଲିଶ ହେ। ମାରି ଦେତି ଜାନି। ଶୁନା ଦା, ହେ ଗୁଟେ ପଚରାଲା ବୋଲେ ମୁଇଁ ବି ଗୁଟେ ପଚରା ଦେମି, କାଁ କରି ଭାବିଲା ନିଜେ ନାଇଁ ଜାନିଛେ ବୋଲି। ହଁ। ମୁଇଁ କହୁଥିଲି କି, ହଁ। ମୁଇଁ ଗୁଟେ ହେନ୍ତା ସମ୍ବଲପୁରୀ ଥି କହେମି, ତମେ ଇଂଲିଶ ଥି କହେବ। ହଁ, ହଁ, କହ, କହ, କହ। ବୁଢ଼ା ହେଇଗଲୁ ବେ, ଇଂଲିଶ ଶିଖଉଛ ନା ବେ? ନାଇଁ, ଫିର୍ ବି କହି ଦେଖ ତ କେନ୍ତା ଲାଗୁଛି। ଆଚ୍ଛା। ଆମ୍ ଗଛକେ ମାଇଲି ଲେଦା, ହଁ। ଲେତି ପଡ଼ଲା ଗଦା ଗଦା। ହଁ, ହଁ, ହଁ। ଇଂଲିଶ ଥି କହ। ଆମ୍ ଗଛକେ ମାଇଲି ଲେଦା, ଲେତି ପଡ଼ଲା ଗଦା ଗଦା। ଆମ୍ ଗଛକେ ମାଇଲି ଲେଦା, ଆମ୍। ତତେ ଶୁନ୍ ତ, ତତେ ପରୀକ୍ଷା ପଚରେ ନାଇଁ, ଆରୁ ତତେ ଏନ୍ତା ନାଇଁ କର, ଜାନିଛୁ ବୋଲେ କହ, ନା ତ ସରେଣ୍ଡର କର। ନାଇଁ, ତୁଇ ହେଲେ କହ ବୁଆ, ତୁଇ କହ। ଆମ୍ ଗଛକେ ମାଇଲି ଲେଦା, ଲେତି ପଡ଼ଲା ଗଦା ଗଦାର ଇଂଲିଶ ହଉଛେ, I am ଫିକିଂ ଏ ବାଡ଼ି and ବାଡ଼ି ଗୋଇଂ ଉଡ଼ି ଉଡ଼ି। ଲେତି ପଡ଼ିଂ ଗାଡ଼ି ଗାଡ଼ି। ଏକ ନମ୍ବର ପିଲା ହେ। ଏଟା ଇଂଲିଶ ଥି ମତେ ମାଷ୍ଟରୀ କରିଛ ବୋ। ହଁ, ହଁ। ରହ, ରହ, ରହ। ତମେ ବହୁତ କହୁଛ। ଇ ଖୁଚୁରା ପଇସା ମାନେ ଇ ହଁ, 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 ଏଟା ଅଚଳ ମୁଦ୍ରା ତ? ହଁ, ହଁ, ହଁ। ଏ ବା, ତୁଇ ଯେନ୍ ଆଡ଼େ ଦନେଇ ହଉଛୁ, ଏ ବା, ମୁଇଁ କାଏଲ୍ ଯେନ୍ ଦେଇଥିଲି, ହଁ। ମନେ ରଖିଛୁ? କାଁ ଦେଇଥିଲ? ଫଳ, 10ଟା ଫଳର ନାଁ କହ। 10ଟା ଫଳ? ହଁ। ଆମ୍, ଏକ, ସେଓ, ଦୁଇ, ସାତରା, ତିନି, ଡାଲିମ୍, ଚାରି, ଛଟା କେଲା। ଛଟା କେଲା? 6 4 10। ରେ ବୁଦ୍ଧି ତୋର ପାଖେ ବି ଏତ୍କି ଦିମାଗ ଅଛେ? ସାଲା ରେ, ମୁଇଁ ହିଁ ନିସ୍ତା ହେଇଗଲି ନ, ଗୁଟେ କ୍ଲାସ୍ ଥି 6 ବରଷ ପଢ଼ଲି। ଭେରି ଗୁଡ୍। ବଢ଼ିଆ। ମାନେ, ଠିକ୍, ଠିକ୍। ସବୁରେ ତ ତୁଇ ମାନେ ଉକିଲ ବାଗିର୍ କାମ କଲୁ ହୋ। ନାଇଁ, ନାଇଁ, କାଣା କାମ, ମୁଇଁ ଟିକେ 6 ବରଷ ହେଲା ପଢ଼ଲି ନା। ହଁ। ଏତ୍କି ପଢ଼ା କିଏ ପଢ଼ିଥିବା ଜିନ୍ଦଗି? ସବୁ ବିଦ୍ୟା ତୋର ନେ ଅଛେ। ସବୁ, ସବୁ, ହଁ। ତୁଇ କହ ତ। ହଁ। ଇଟା ଧ୍ୟାନ ଦେ। ହଁ। ଇଟା ମାନେ କଡ଼ା ପ୍ରଶ୍ନ, ଇଟା ଯଦି କହିଦେଲୁ ବୋଇଲେ ତୁଇ ପାସ୍ ହବୁ। ସତେ କାଁ? ହଁ। ଆରେ ଚାଲ। ହଁ, ହଁ, ଆୟୁଷ୍ମାନ, ଆୟୁଷ୍ମାନ, ହଁ, ଆୟୁଷ୍ମାନ। ଚାଲ। ସମୁଦ୍ର ମଝିରେ ଗୁଟେ ଲେମ୍ବୁ ଗଛ ଅଛି। ସମୁଦ୍ର ମଝିରେ ଅଛି? ବାହାରେ ଥିଲେ କାଁ ଅସୁବିଧା ହଉଥିଲା? ସମୁଦ୍ର ମଝାକେ ଅଛି? ମୁଇଁ ତ କହୁଛେ। ଆଚ୍ଛା, ସମୁଦ୍ର। ସମୁଦ୍ର ମଝିରେ ଗୁଟେ ଲେମ୍ବୁ ଗଛ ଅଛି। ଆଚ୍ଛା, ହଁ। ଧ୍ୟାନ ଦେ, ଧ୍ୟାନ ଦେ, ସବେ ଧ୍ୟାନ ଦିଅ। ସମୁଦ୍ର ମଝିରେ ଗୁଟେ ଲେମ୍ବୁ ଗଛ ଅଛି। ଆର୍ ସେ ଲେମ୍ବୁ ଗଛେ କେତେ କେତେ ଲେମ୍ବୁ ଫଲିଛେ। ଲେମ୍ବୁ ଫଲିଛେ? ହଁ। ଆର୍ କାଣା ମାଖନ ଫଲତା? ଲେମ୍ବୁ ଗଛେ ଲେମ୍ବୁ ନାଇଁ ଫଲତା, ଆମ୍ ଫଲତା ନା ହୋ। ହଁ। ଲେମ୍ବୁ ଗଛେ କେତନି କେତେ ଲେମ୍ବୁ ଫଲିଛେ। କେତନି କେତେ ଲେମ୍ବୁ ଫଲିଛେ। ହଁ, ତାରପରେ? ତୁଇ କହ ତ ବେଟା। ହଁ। ତୁଇ ଯାଇକିରି ହେ ଲେମ୍ବୁଟା କେନ୍ତେ ତୁଲି ଆନବୁ? ସମୁଦ୍ର ମଝାତି ଲେମ୍ବୁ ଗଛ ଅଛେ, ହଁ। କେତନି କେତେ ଲେମ୍ବୁ ଫଲିଛେ, କେନ୍ତା କରି ତୁଲିକିରି ଆନମି? ହଁ। ଚଢ଼େଇ ଗୁଟେ ହେମି, ହଁ। ଉଡ଼ି ଉଡ଼ି ଯିମି, ହଁ। ଆର୍ ସବୁ ଲେମ୍ବୁ ତୁଲି କରି ଆନି ଆନମି। ବଢ଼ିଆ ବୁଦ୍ଧି ହେଲା ହୋ। ଏ ଚଢ଼େଇଟା ତତେ ତୋର ବୁଆ ବନାବା। ଆର୍ ସମୁଦ୍ର ଭିତରେ ଲେମ୍ବୁ ଗଛ ତୁମର ମା ଜଗାବା। ଏଟା ତ ଲେମ୍ବୁ ଗଛ ବାହାରେ ଜଗେଇ ଦେଲେ ଗଲା ପଟି, ସମୁଦ୍ର ମଝାତି ଲେମ୍ବୁ ଗଛ ଜଗଉଛନ୍। ତମେ ଗଲ ହୋ। ହଁ। ଯା, ଏ ମାଷ୍ଟର ଛୁଆ, ମାଷ୍ଟର ଛୁଆ ହେ। ହଁ। ମୋର୍ ଝିକେ ଦେଖ। ନାଇଁ ଦେଖେ ହୋ ତାକେ। ଆରେ ମୋର୍ ଝିକେ ଦେଖ। ତୋର୍ ଝିକେ ନାଇଁ ଦେଖେ। ମୋର୍ ଝିକେ ଦେଖ ବେ। ଆରେ ନାଇଁ ଦେଖେ ବୋ, ତାକେ ଦେଖି ଦେଖି ତ ଏତ୍କି ବରଷ ଫେଲ୍ ହେଲି, ଆର୍ କେତେ ଫେଲ୍ କରବୁ ତୁଇ? ହେଟା ନୁହେଁ ସେ। ହଁ। ମୋର୍ ଝିକେ ତାର୍ ଟ୍ୟାଲେଣ୍ଟକେ ଦେଖ। ଆଚ୍ଛା। ତାର୍ କେତେ ଏଜୁକେସନ ଅଛେ। ହଁ। ତାର୍ କେତେ ସାର୍ପ ଦିମାଗ ଅଛେ। ଠିକ୍, ଠିକ୍, ମୁଇଁ କହି ଦଉଛେଁ, ସମସ୍ତେ ଧ୍ୟାନ ଦିଅ ଇଆଡ଼େ। ଏଛେନ୍ ଆମର୍, ଚାଲ, ହଉ। ଯାହା ହେଲେ ବି ଏଜୁକେସନ ଆମର୍ ଘରେ ଅଛେ ବେ। ସବୁ ଜନା ପଡ଼ବା, ଏଛେନ୍ ଦେଖିବେ ଯେ ସଭେ। ଏଟା। ହଁ ବାପା। ତୁଇ କହ ତ, ତୋର୍ ଜୀବନର ଲକ୍ଷ୍ୟ କାଣା ହେ? ମୋର୍ ଜୀବନର ଲକ୍ଷ୍ୟ? ହଁ। ମୁଇଁ କିନି, ହଁ। ବଡ଼ ହେମି ଆଉ ବିହା ହେମି। ବାଃ, ବିହା ହେବାଟା ଟ୍ୟାଲେଣ୍ଟ ହେ। ଯଦି ବିହା ହେବାଟା ଟ୍ୟାଲେଣ୍ଟ ହେ, ମୁଇଁ ପାଞ୍ଚ ସାତଟା ବିହା ହେମି। ମୋର୍